ବସେଇକି ନେବୁ, ପାଠ ପଢ଼େଇ କରି ଆଣବୁ। चलो भाई, देखो अब मैं क्या करता हूँ। Hello guys, welcome to my YouTube channel. ଆଜକା ନ୍ୟୁ ବ୍ଲଗ୍, ଯେ କି ଦୁକାନ, ଆମ ଦୁକାନ ସାମନେ ଗୁଟେ ପାରାଟେ ଫସି ଯାଇଥିଲା, ତାକୁ ଛଡ଼ାବାର ଚେଷ୍ଟା କର୍ମା। ତ ଭାଇମାନେ ଦେଖୁନ୍, ଗୁଟେ ପାରାଟେ ବର୍ତ୍ତମାନ ଫସି ଯାଇଛେ, ତ ସେ ତାକୁ ଛଡ଼ାବାର ଚେଷ୍ଟା କର୍ମା। ପାରାଟା ଉଡ଼ି ନାଇଁ ପାରବାର୍। ଓ ହୋ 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 ହୋ। ରସିଟେ ଲାଗିଯାଇଛେ, ପଟକି ବସୁଛେ। ତାକୁ ଛଡ଼ାବାର ଲାଗି ଚେଷ୍ଟା କର୍ମା ବର୍ତ୍ତମାନ। ବର୍ତ୍ତମାନ ସ୍ୱରାଜ ସାମନ୍ତରାୟ ଛଡ଼ଉଛେ ରସିକୁ ପାରାର। ଚକଡ଼ା ଆନ ତ। ନାଇଁ ଛାଡ଼ବା। କେତେ ଦୂରେ ହେଇଛି ନା ଦେଖ। ହଁ। ଗୁଡ଼ କାଟ ନାଇଁ ବାବା, ହେନୁ କାଇଁ କାଟୁଛୁ? ଆଉ ଟିକେ ଆଡ଼ୁ କାଟିଲେ ଏନୁ। ଇରେ ପଡ଼ିଛି ଏଇଟା। ପାରାଟେ ଲାଗି। ସେ କାଟଲାଟେ ଗୋଟେ ହେଲେ କାଟୁଛି। ସଇଲା। କେତେ ଲାଗିଲା ବୋଲେ? ଆ ଆ କରୁଛେ, ଓ। ଲାଗି ଯାଇଥିଲା ଏଇ ସୂତାରେ। ଚାବବାର୍ ଲାଗି ଏଟା ଆଁ କରୁଛେ, ଜାଣିଛୁ କି ନି? କା? ହେଲା, ହେନକି ଠଣ୍ଟ ଦେ ଦେ ଦେଖୁ ଚାବବା। କାମ ନା, ସବୁବେଳେ ଚାଉଳ ଦଉଛେ। ଚିକେନ ଫିକେନ ଟିକେ ହେଲେ ଧରିକି ଲାଇକ୍ ହେଲେ। କୁଣିଆ, କୁଣିଆ, କୁଣିଆ ହେଲେ ଚା ପାନି ହେଲେ ଦେଇଥ। ହତ୍ୟା। ମୁଇଁ ଯିବି ବସେଇବୁ, ମତେ ଟିକେ ନେଇକି ଛାଡ଼ିଦବୁ ଟିକେ। ଆଁ? କଲନି ଗୋଟେ। ଯିବୁ, ନେବୁ? ନାଇଁ ପାରୁ। ବାପରେ ଝିଅ, ତୁଇ ନାଇଁ ଆଜିକାଲି ନାଇଁ ପାରୁ ବୋଲେ, ଛାଡ଼ମା, ଏ ଘରୁ ଟିକେ ଆନେ। କେନା? ତାର ଘର ଏଇଟା ଯେ। ତୋର ଦୁକାନ କା? ଲାଗି ଯାଇଥିଲା। ଛାଡ଼ ଦେ। ପୁରା ଖୁଲା। ହଁ, ବର୍ଷା ଦେଇଦିଅ, ଧରିକି ଯିବା। ଆଗର ଦେ। ନାଇଁ। ନାଇଁ ଗୋ। ନାଇଁ। ଓ, କାଇଁ ନାଇଁ କରବା, କିଛି ନାଇଁ କରେ। ନାଇଁ, କିଛି ନାଇଁ କଲେ ହେଲା ନାଇଁ। କିଛି ନାଇଁ କରେ ରେ। ବସେଇକି ନେବୁ, ପାଠ ପଢ଼େଇ କରି ଆଣବୁ। ହେଲେ ନେଇଯିବ ସମସ୍ତେ। ନାଇଁ ନିଅନ୍ କେହି। କେ ନାଇଁ ନିଅନ୍ ତ, ସାଇକେଲ ଥିବା। ନାଇଁ। ହଁ, ବୋଲ ଜବର ଦେ। ନାଇଁ। ପାଟି କପ୍ କପ୍ କରୁଛେ। ନାଇଁ। କେନ୍ ଛାଡ଼ି? ଯେ, ଏନା ତ ଛାଡ଼ିଦବ, ସେ ତାର ଯିବା। ଗାଡ଼ି ଆଉଛେ, ଗାଡ଼ି ଆଉଛେ, ଗାଡ଼ି ଆଉଛେ। ଉଡ଼ି ଉଡ଼ି ଯା। ହେଲେ ଉଡ଼ି ଉଡ଼ି ପଲାଉଛେ। ଓଇ।